ବୁଢ଼ା ବୁଢ଼ୀଙ୍କର ସାଙ୍ଗେ ମାନଲେ ଫ୍ରେଣ୍ଡସିପ୍ ଡେ, କାଟଲେ କେକ୍। ଗଲା ରବିବାର ଫ୍ରେଣ୍ଡସିପ୍ ଡେ କେ ଏନ୍ତା ଭିନ୍ନେ ଢଙ୍ଗେ ମାନିକରି ଚର୍ଚ୍ଚାନେ ବରଗଡ଼ ଜିଲ୍ଲାର ସମାଜସେବୀ ସୁବ୍ରତ କୁମାର ବିର୍ତିଆ। ନିଜର ଘର ପରିବାରନୁ ଅଲଗା ରହୁଥିବାର ବୁଢ଼ା ବୁଢ଼ୀଙ୍କର ଲାଗି ଏତ୍କି ଭାବିଥିବାର ଲାଗି ତାଙ୍କର କାମକେ ପ୍ରଶଂସା କରୁଛନ୍ ଲୋକ୍। ଜୁହାର, ଆପଣମାନକୁ ସ୍ୱାଗତ କରୁଛେଁ ମୁଇଁ ପଲ୍ଲବୀ ହୋତା। ଆପଣମାନେ ଦେଖୁଛନ୍ ଆମ ଟୁକେଲ ପାୱାରର ପୋହରା। କେକ୍ କାଟଲେ, ମଜା କଲେ। ଅଗଷ୍ଟ ମାସର ପହେଲା ରବିବାର ଫ୍ରେଣ୍ଡସିପ୍ ଡେ ମାନୁଛନ୍ ଜୁଆନ ପିଢ଼ି। ଇନିକରି ଆଜି ପିଲା ଟୁକେଲ ମାନକର ଭିତରେ ବେଶୀ ତହକ ଦେଖବାର୍ କେ ମିଲୁଥିବାର ବେଲକେ ବରଗଡ଼ର ସମାଜସେବୀ ସୁବ୍ରତ କୁମାର ବିର୍ତିଆ ଗୁଟେ ଭିନେ ଢଙ୍ଗେ ଇ ଦିନକେ ମାନିକରି ଚର୍ଚ୍ଚାକେ ଆସିଛନ୍। ସେ ବରଗଡ଼ ଜିଲ୍ଲାର ବିଜେପୁରନେ ଥିବାର ସମଲେଇପଦର ଗାଁନେ ଥିବାର ପାର୍ବତୀଗିରି ବୃଦ୍ଧାଶ୍ରମକେ ପହଞ୍ଚିକରି ସେଠାନେ ଅନ୍ତେବାସୀଙ୍କର ସାଙ୍ଗେ କେକ୍ କାଟିଥିଲେ ଆର୍ ସଭେ ମିଶିକରି ଗୁଟେ ଲେଖେନ୍ ଚାରା ବି ଲଗେଇଥିଲେ। କେକ୍ କାଟଲୁ, ଆରୁ କାଣା ବବା ବଡ଼ି ମାନେ ଗଛ୍ ଜଗାଲୁ, ଗଛ୍ ଜଗେଇକରି ଆଇଲୁ, କଥା ହେଲୁ, ଭଲ ନାଇଁ ଲାଗଲା? ଭଲ ଲାଗୁଛି। ଗଛ ଜଗାଲୁ, ଫଟୋ ହେଲୁ, ହଁ, କେକ୍ ଖାଇଲୁ। କେକ୍ କାଟଲୁ, ତାପରେ ଖାଇ ଖୁଆ ନେଇକରି ଗଛ୍ ଜଗେଇଗଲୁ। କେତନି କେତେ ବଢ଼ିଆ ଲାଗ୍ସି। ବିଶ୍ୱ ବନ୍ଧୁତା ଦିବସରେ ଆମର ସୁବ୍ରତ ବିର୍ତି ଆଜ୍ଞା ଆସିକରି ସମସ୍ତଙ୍କର ବବା ବଡ଼ି ମାନଙ୍କ, ଅନ୍ତେବାସୀ ମାନଙ୍କର ସାଙ୍ଗେ ରହିକରି କେକ୍ କାଟଲେ ଆଉ ସମସ୍ତଙ୍କୁ ନେଇକରି ଗୁଟେ ଗୁଟେ ଗଛ୍ ଜଗାଲୁ। ଆଉ ଆଜ୍ଞା ଏନ୍ତା ପ୍ରାୟ ସବୁ ପ୍ରୋଗ୍ରାମ, ଏନ୍ତା ପର୍ବପର୍ବାଣୀ ମାନକୁ ଆଇସନ୍ ଇନକେ ଆଶ୍ରମକେ। ଆଉ ବବା ବଡ଼ି ମାନଙ୍କର ସାଙ୍ଗେ ତାଙ୍କର ଅତି ଘନିଷ୍ଠ ସମ୍ପର୍କ ପୁରା। ବିଶ୍ୱ ବନ୍ଧୁତା ଦିବସରେ ଆମେ କିଛି ନିଆରା କରବାର୍କେ ଚାହିଁଲୁ। ପ୍ରତ୍ୟେକ କାର୍ଯ୍ୟକ୍ରମ ଆମେ ବୃଦ୍ଧାଶ୍ରମ, ଅନାଥ ଆଶ୍ରମରେ ମନାସୁଁ। ଆଉ ଏଇଟା ପାର୍ବତୀଗିରି ବୃଦ୍ଧାଶ୍ରମ ଅଛି ବିଜେପୁର ପାଖେ ସମଲେଇ ପଦରନ। ତ ଇନକେ ଆସିକରି ଆମେ ମନାବାର୍ ଲାଗି ଆଗରୁ ଭାବିଥିଲୁ। କେକ୍ କଟା ହେଲା, କେକ୍ କଟା ହେଲା ବେଲକେ ଯେନ୍ ବବା ବଡ଼ି ମାନେ ଇନ ଅଛନ୍, ସେମାନେ ବହୁତ ଭାବ ବିହ୍ୱଳ ହେଇଯାଇଥିଲେ। ଯେହେତୁ ବନ୍ଧୁତା ଦିବସ, ସେଥିରେ ସ୍ମୃତିରେ ସଭେ ଗୁଟେ ଗୁଟେ ଗଛ୍ ଜଗାଲେ ବବା ବଡ଼ି ମାନେ, ଆମେ ମିଶିକରି ଜଗାଲୁ, ତ ବହୁତ ଖୁସି ଲାଗୁଛେ। ଫ୍ରେଣ୍ଡସିପ୍ ଡେ ଟେ ମାନବାର୍ ଲାଗି କିଏ କେତେ ପ୍ରକାର ସଜବାଜ କରୁଥିବାର ବେଲକେ ଇ ପ୍ରକାର ଚିନ୍ତା କେତେ ଲୋକଙ୍କର ମନକେ ଆଏସି। ହେଥିର୍ ଲାଗି ଇହାଦେ ଇ ସୁବ୍ରତଙ୍କର ଇ ଯେନ୍ କାମ, ତାକେ ଭିନ୍ ଭିନ୍ ମହଲନେ ସ୍ୱାଗତ କରାଯାଉଛି। ଜୁହାର।